ତିନଟା କଥା ପଚରାମା। ଯଦି କହିଦେବେ, ବେଲେ ଆମେ ଜାନମା ଯେ ଆମର ଶ୍ରୀକୃଷ୍ଣ ଜଗତ କର୍ତ୍ତା ସୃଷ୍ଟିକର୍ତ୍ତା ବୋଲି। ହଁ। ପଚରାମା। ଆଁ? ଜିନା ଗୋ କଲା କାହ୍ନୁ। ହଁ, ଗୋ ଦୂତୀ। ତୁମେ ସତେ ଶ୍ରୀକୃଷ୍ଣ? ହଁ। ହେଲେ ତ ହେମାନେ କଲିଆଟା ଗୋ, ତୁମେ ଗୁରିଆ ହେଇଛ। ଦୂତୀ ଗୋ। ଓ। ଗୋପପୁରର ଯେତ୍କି ବି ଦହି ମହି ଖାଇକରି ମୁଇଁ ପୁରା ଗୋରା ହେଇଯାଇଛି। ହଁ, ଠିକ କହିଛ। ଏ ମାମୁ, ଆରେ ହେ କଲିଆ କାହ୍ନୁର ତ ହାତ ଗୋଡ଼ ନାଇଁ ନ ଗୋ ମାମୁ। ହଁ। ବଡ଼ ଦେଉଲେ ଏଡ଼କି ଏଡ଼କି ଏକ ଯୁଡ଼େ ଧରି କରି ବଇଛ। ଇ ପିଲାର ତ ହାତ ଗୋଡ଼ ସବୁ ଅଛେ, କଥା ବି କହି ପାରୁଛେ, ଶୁନି ବି ପାରୁଛେ, ଦେଖି ବି ପାରୁଛେ। ମାମୁ ଗୋ, ବେଲେ ଇ କାହ୍ନୁକେ ପଚରାମା, କାଣା ଜାନଛ? ଏ ମା, ପଚାବୁ ବୋଲେ ବନେଇ କରି ପଚା। ସତେ କାଁ? ଇତାକୁ କାଣା ପଚରାମା ଜାନିଛ? ଇ ମାମୁ ଗୋ, ଇ ତୁମେ ଜବରି ଅଇଁଠା ଖିଆ ହୁଅ ସୁନା। ଇ ମୋର କାନିଆ ସୁନା, କାନିଆ ସୁନା ଗୋ। ମାମୁ ଢୁଲିଆ ଗୋ, ଇ ମାନେ ଯଦି ଶ୍ରୀକୃଷ୍ଣ ଜଗତ କର୍ତ୍ତା, ଇତାକୁ ତ କେତନି କେତେ ଖାଇବାର୍ ଲାଗି ଦଉଛନ୍। ହେଲେ ଇ ମାନେ କାଁ କରି ଦଣେ କରି ଅଇଁଠା ଖାଇଥିଲେ, ସେ କଥା ପଚରାମା। ଆର୍ ଯଦି ଶ୍ରୀକୃଷ୍ଣ ହେଇଥିବେ, ବେଲେ ଇ କଥା ପଚରାଲାଟା କହିଦେବେ। ଇ ମାନେ ଦିନେ ସବରି ଅଇଁଠା ଖାଇଥିଲେ। ବାପ ଧନ ଗୋ, ତୁମେ ଶ୍ରୀକୃଷ୍ଣ? ଆଗୋ। ତୁମେ ସବରି ଅଇଁଠା ଖାଇଥିଲ? ଖାଇଥିଲ? ଖାଇଥିଲି। ଯଦି ଖାଇଥିଲ, ସେ ସବରିଟା କିଏ? ତାର ମା ବାପା କିଏ? ସେ ସବରିଟା କେନେ ଥିଲା? ଆର୍ କାଏ କାରଣ ଲାଗି ତାର ଅଇଁଠା ଖାଇଥିଲ? ମତେ ସେ କଥା ବୁଝେଇ ଦେବ। ମାମୁ ଢୁଲିଆ ଗୋ। ଏ ପୁଅ ଗୋ ମାମୁ। ବାବୁ ଆନ୍ଦ। ଏ ମା ଗୋ। ବନେ ପାବାର ଅଛି। ଇ ମାମୁ ଗୋ, ପଚରାମା। ତୁଇ ବି ପାଲିଆ ଧରବୁ, ହାଁ? ଏ ତୁମେ ସବରି ଅଇଁଠା ଖିଆ ଗୋ, ସୁନା କାଲିଆ, ସୁନା କାଲିଆ, ସୁନା। ଏ ତୁମେ ସବରି ଅଇଁଠା ଖିଆ ହୋ, ସୁନା କାଲିଆ, କାଲିଆ, ସୁନା। ଇ ତୁମେ ଭଗତର ଗଣ୍ଠି ଧର, ସୁନା କାଲିଆ, ସୁନା କାଲିଆ, ସୁନା। ଏ ତୁମେ ଭଗତର ଗଣ୍ଠି ଧର, ସୁନା କାଲିଆ, ସୁନା କାଲିଆ, ସୁନା ହୋ। ମାନବୁଠି। ଯେ ବାପ ଧନ ମଜୁର ଚୁଲିଆ ଗୋ। ହଁ ଗୋ ଦୂତୀ। ଇ ମୁଡ଼େ ତୋର ମଜୁର ଚୁଲ, ପାଦରେ ନୂପୁର ରେ, ପାଦରେ ନୂପୁର। ଇ ଆଖି ତୋର କଲା କଜଳ, ଦିଶୁଛେ ସୁନ୍ଦର ରେ, ଦିଶୁଛେ ସୁନ୍ଦର। ମୁଡ଼େ ତୋର ମଜୁର ଚୁଲ, ପାଦରେ ନୂପୁର ରେ, ପାଦରେ ନୂପୁର। ଆଖି ତୋର କଲା କଜଳ, ଦିଶୁଛେ ସୁନ୍ଦର, ଦିଶୁଛେ ହେ ସୁନ୍ଦର। ଇ ଭାବ ରସିଆ, ଭାବ ରସିଆ, ଭାବ ରସିଆ, ଭାବ ରସିଆ। ଏ ଭାବ ରସିଆ, ଭାବ ରସିଆ, ଭାବ ରସିଆ, ଭାବ ରସିଆ। ବାବୁ ଆନ୍ଦ, ଇ ତୁମି ଭକତର ଗଲାର ମାଳି ଗୋ, କାଲିଆ, ସୁନା କାଲିଆ, ସୁନା। ଏ ତୁମେ ଭକତର ଗଣ୍ଠି ଧନ ଗୋ, ସୁନା କାଲିଆ, ସୁନା କାଲିଆ, ସୁନା। ତୁମେ ସବରି ଅଏଁଠା ଖିଆ ଗୋ, ସୁନା କାଲିଆ, ସୁନା କାଲିଆ, ସୁନା ଗୋ। ପ୍ରଶ୍ନ କାଣା ପଚରାନି ଜାନିଛ? ତୁମେ ଯଦି ଶ୍ରୀକୃଷ୍ଣ ବେଲେ ସେ ଶବରୀର ଅଇଁଠା କାଁ କରି ଖାଇଥିଲ? ସେ ଶବରୀଟା କିଏ? ସେ ଶବରୀର ମାତା ପିତା କିଏ? ଆର୍ ସେ ଶବରୀ କେନେ ରହୁଛେ? ସେ କଥା ମତେ ବୁଝେଇ ଦେବ। ବେଲେ ମୁଇଁ ଜାନମି ମୋର୍ ଶ୍ରୀକୃଷ୍ଣ ମତେ ନିଶା ରାତି ଡାକ ଦେଇଛ ବୋଲି। ଆର୍ ତୁମେ ଜାଣା କହେବ, ମୁଇଁ ତୁମର କଥା ମାନମି। ଯେ ଦୂତୀ ଗୋ, ଇ କଥାଟା କହେଲେ ରାମକେ ଚିହ୍ନି ପାରବ। ହଏ ଗୋ। ଦେଖୁଛ ରେ ପିଲା ଆନନ୍ଦ, ବେଲେ କେନ୍ତା କର୍ମା? କହିଦେମା। ମୋର ତ କେଡ଼େ ବଡ଼ ଭକ୍ତ ଶ୍ରବଣ ଶବରୀ। ହଏ। ସେ ତ ଜାତିରେ ଅଟେ ଶବରଣୀ। ସତେ? ସେ ତ ଜାତିରେ ଅଟେ ଶବରଣୀ। ହଏ। ଆରେ ସଜନୀ, ହଁ ଗୋ। ସଜନୀ ମୋର ଗୁମାନୀ। ହଏ, ହଏ। ଇଟା ତମର ଭକ୍ତର କାହାଣୀ। ସେ ଶବର ତୁମର ଭକ୍ତ? ହଁ ଗୋ ଦୂତୀ। ସତେ? ଆର୍ ସଜନୀ, ହଏ ଗୋ। ସଜନୀ ମୋର ଗୁମାନୀ। ହଏ। ଇଟା ତମର ଭକ୍ତର କାହାଣୀ। ହଁ, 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 ହଁ। ବାବୁରେ, ମୋର ତ କେଡ଼େ ବଡ଼ ଭକ୍ତ ଶ୍ରବଣା ଶବରୀ। ମୋର ତ କେଡ଼େ ବଡ଼ ଭକ୍ତ ଶ୍ରବଣା ଶବରୀ। ସେ ତ ଜାତିରେ ଅଟେ ଶବରଣୀ। ସେ ତ ଜାତିରେ ଅଟେ ଶବରଣୀ। ସଜନୀ, ସଜନୀ ମୋର ଗୁମାନୀ, ଇଟା ତମର ଶବରୀ କାହାଣୀ। ସଜନୀ, ସଜନୀ ମୋର ଗୁମାନୀ, ଶୁଣୁଥା ମୋର ଶବରୀ କାହାଣୀ। ଦୂତୀ ଗୋ, ଆଗୋ କାମଦା ନଦୀ କୂଳେ ଜଣ, ଶବର ପାଣିରେ ଜନମ, ଆଗୋ ଶବର ପାଣିରେ ଜନମ। ସତେ? କାମଦା ନଦୀ କୂଳେ ଜଣ, ଶବର ପାଣିରେ ଜନମ, ଆଗୋ ଶବର ପାଣିରେ ଜନମ। ସେ ରାଜାର ରାଜା ପରଶୁ ଶବର। ସେ ରାଜାର ରାଜା ପରଶୁ ଶବର। ହଏ ଗୋ। ମାତା ଅଟେ ପଦ୍ମାବତୀ ରାଣୀ, ମାତା ଅଟେ ପଦ୍ମାବତୀ ରାଣୀ। ସଜନୀ, ସଜନୀ ମୋର ଗୁମାନୀ, ଶୁଣୁଥା ମୋର ଶବରୀ କାହାଣୀ। ହଏ ଗୋ। ସଜନୀ, ସଜନୀ ମୋର ଗୁମାନୀ, ଇଟା ତମର ଭକ୍ତର କାହାଣୀ। ବାବୁରେ, କାମଦା ନଦୀ ବୋଲିକରି ଗୁଟେ ଆଶ୍ରମଟେ ଥିଲା। ସେଇ ଆଶ୍ରମର ରାଜା ହଉଛନ୍ ଯେନ୍ଟା କି, ବାବୁରେ, ସୁମନ୍ତ ଶବର। ସେ ତାଙ୍କର ମାତା ହଉଛନ୍, ସେ ଶବରୀର ମାତା ହଉଛନ୍ କାଣା? ଚନ୍ଦ୍ରାବତୀ। କାଣା ହେଇଛେ ବାବୁରେ ଦିନେ? ଆଗୋ ଶ୍ରବଣୀ ନାମେ ତାଙ୍କ ଝିଅ, ସ୍ଥିର ହେଲା ତାଙ୍କ ବିବାହ, ସ୍ଥିର ହେଲା ତାଙ୍କ ବିବାହ। ଶବରୀ ନାମେ ତାଙ୍କ ଝିଅ, ସ୍ଥିର ହେଲା ତାଙ୍କ ବିବାହ, ସ୍ଥିର ହେଲା ତାଙ୍କ ବିବାହ। ଶହ ଶହ ଛେଳି ବନ୍ଧା ହୋଇଛନ୍ତି। ଶହ ଶହ ଛେଳି ବନ୍ଧା ହୋଇଛନ୍ତି। ତାକୁ ତାକୁ ମାରି ପୁଣି ଦେବେ ଭୋଜି, ତାକୁ ମାରି ପୁଣି ଦେବେ ଭୋଜି। ସଜନୀ, ସଜନୀ ମୋର ଗୁମାନୀ, ଇଟା ତମର ଶବରୀ କାହାଣୀ। ସଜନୀ, ସଜନୀ ମୋର ଗୁମାନୀ, ଶୁଣୁଥା ମୋର ଭକ୍ତର କାହାଣୀ। ଦୂତୀ ଗୋ, ଯେତେବେଳେ ସେ ପରଶୁ ଶବରର ଝିଅର ବିବାହ ସ୍ଥିର ହେଇଗଲା, ହଏ ଗୋ। ଶହ ଶହ ଛେଳି ବନ୍ଧା ହେଇଛନ୍। ହଏ ଗୋ। ତାଙ୍କର ବିହାରେ ମାରିକିରି ଭୋଜି ଦେବାର୍ ଲାଗି। ହଁ। ହେଲେ ସେ ଯେତେବେଳେ ସେ ଶ୍ରବଣୀ ଦେଖିଦେଲା, ଦେଖିଦେଲା। ମୁଇଁ ଗୁଟେ ବିହା ହେମି ଯେ, ଏଡ଼େ ବଡ଼ ଶୁଭ ମୁକ୍ତିରେ, ଏଡ଼େ ବଡ଼ ଶୁଭ କାମନାରେ ଶହ ଶହ ଛେଳି ଜୀବନ ଯିବା କାଁ ବୋଇଲେ। ହଏ। ଆରେ କେନ୍ତା କଲେ ଜାନିଛ? କେନ୍ତା କଲେ? ବାବୁରେ, ଆଗୋ, ଆଗୋ ମନରେ ଭାବିଣ ଶ୍ରବଣୀ, ଏତେ ଜୀବ ଯିବେ କାଁ ସରି ଗୋ, ଏତେ ଜୀବ ଯିବେ କାଁ ମରି। ମନରେ ଭାବିଣ ଶ୍ରବଣୀ, ଏତେ ଜୀବ ଯିବେ କାଁ ସରି ଗୋ, ଏତେ ଜୀବ ଯିବେ କାଁ ମରି। ବିବାହ ନ ହୋଇ ବନକୁ ଖେପିଲେ। ବିବାହ ନ ହୋଇ ବନକୁ ଖେପିଲେ। ପଲାଲେ। ଏ ବୁଆ। ବାଟ ଭେଟିଲେ ମାତାଙ୍କ ମୁନିଆ, ଏ ବାଟ ଭେଟିଲେ ମାତାଙ୍କ ମୁନିଆ। ସଜନୀ, ସଜନୀ ମୋର ଗୁମାନୀ, ଶୁଣୁଥା ମୋର ଶବରୀ କାହାଣୀ। ସଜନୀ, ସଜନୀ ମୋର ଗୁମାନୀ, ଇଟା ତମର ଭକ୍ତର କାହାଣୀ। ବାବୁରେ, ସେ ଶ୍ରବଣୀ ମନରେ ଭାବଲା, ମୁଇଁ ବିହା ହେମି ଯେ ଏଡ଼େ ବଡ଼ ଶୁଭ ମୁକ୍ତିରେ ଶହ ଶହ ଛେଲି ଜୀବନ ଯିବା କାଁ ବଏଲା, ଆର୍ ମୁଇଁ ବିହା ନାଇଁ ହୁଏ ବଏଲା, ସେ ବଣକେ ପଲେଇ ଗଲା। ବାବୁରେ, ସେ ବଣରେ କେନ୍ତା ହେଲା ଜାନିଛ? କେନ୍ତା ହେଲା? ଆଗୋ ମାତାଙ୍କ ଆଶ୍ରମେ ରହିଣ, ଭଜଇ ଶ୍ରୀରାମ ଶ୍ରୀରାମ ଗୋ, ଜପଇ ଶ୍ରୀରାମ ଶ୍ରୀରାମ। ମାତାଙ୍କ ଆଶ୍ରମେ ରହିଣ, ଭଜଇ ଶ୍ରୀରାମ ଶ୍ରୀରାମ ଗୋ, ଜପଇ ଶ୍ରୀରାମ ଶ୍ରୀରାମ। ଆଜିକି ଆସିବେ, କାଲିକି ଆସିବେ। ହଏ ଗୋ। ଆଜିକି ଆସିବେ, କାଲିକି ଆସିବେ। ଭାବି ଫଳ ମୂଳ ଆଣେ ରଖି, ଏ ଭାବି ଫଳ ମୂଳ ଆଣେ ରଖି। ସଜନୀ, ସଜନୀ ମୋର ଗୁମାନୀ, ଶୁଣୁଥା ମୋର ଶବରୀ କାହାଣୀ। ସଜନୀ, ସଜନୀ ମୋର ଗୁମାନୀ, ଇଟା ତମର ଭକ୍ତର କାହାଣୀ। ସତେ? ବାବୁରେ, ଶବରୀର ଅଏଁଠା ଖିଆ ବୋଲୁଛନ୍। ଆମେ ଶବରୀର ଅଏଁଠା ନାଇଁ ଖାଇ ଗୋ। କାର ଅଏଁଠା ଖାଇଥିଲ? କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? ଯେତେବେଲେ ସେ ଶ୍ରବଣୀ, ହଁ, ଫଲ ଆନବାର ଲାଗି ବଣକେ ଯାଇଛେ। ହଏ ଗୋ। ହଁ। ଗୁଟେ ଗଛକେ ଯାଇଛେ। ହଏ। ସେ ଗଛକେ ଦୁନି ଦଉଛେ। ଦୁନି ଦଉଛେ। ସେ ଗଛର ଫଲ ଚାଖି ଦେଖଲେ, ହଁ, ଚାଖି ଦେଖୁଛେ। ସେ ଫଲ ଯଦି କଷା କଲା, ହଁ, ସେ ଫଲକେ ଫିକି ଦଉଛେ। ଫିକି ଦଉଛେ। ଆର୍ ଗୁଟେ ଗଛକେ ଗଲା, ହଏ ଗୋ। ସେ ଗଛକେ ବି ଦୁନି ଦେଲା। ହଁ। ସେ ଫଲ ଯେତେବେଲେ ଚାଖଲା, ହଏ ଗୋ। ସେ ଫଲ ଯେନ୍ତା ମିଠା କଲା, ହଏ, ସେ ଅଇଁଠା ଫଲକେ ଫିକି ଦେଲା। ଫିକି ଦେଲେ। ତାପରେ ଗୁଟେ ଗଛର ଫଲ ମିଠା ଲାଗଲେ ତ ସବୁ ଫଲ ମିଠା ଲାଗବା। ହଁ। ତେଣୁକରି ସେ ଅଇଁଠା ଫଲକେ ଫିକି ଦେଲା, ହଏ, ଆର୍ ଭଲ୍ ଫଲ ଆନିକି ରଖିଥାଏ। ବାବୁରେ, ଆମେ ଶବରୀର ଅଇଁଠା ନାଇଁ ଖାଇ। ନାଇଁ ଖାଇ। ଦୁତି ଗୋ। ଆରେ କାଣା ହେଇଛେ? କାଣା ହେଇଛେ? ଆଗୋ 80 ବର୍ଷ ହେଲା କପୁରୀ, ବିଜେ କଲେ ସେ ବ୍ରହ୍ମ ରାଶି ଗୋ, ବିଜେ କଲେ ସେ ବ୍ରହ୍ମ ରାଶି। 80 ବର୍ଷ ପୁରୀ ବିଜେ କଲେ ସେ ବ୍ରହ୍ମ ରାଶି ଗୋ, ବିଜେ କଲେ ସେ ବ୍ରହ୍ମ ରାଶି। ଶବରୀକୁ ମୁକ୍ତି କଲେ ରଘୁମଣି। ଶବରୀକୁ ମୁକ୍ତି କଲେ ରଘୁମଣି। ଗୀତା କହେ ଅଧମ ବିପିନ, ଗୀତା କହେ ଅଧମ ବିପିନ। ସଜନୀ, ସଜନୀ ମୋର ଗୁମାନୀ, ଇଟା ତମର ଶବରୀ କାହାଣୀ। ସଜନୀ, ସଜନୀ ମୋର ଗୁମାନୀ, ଶୁନୁ ତମର ଶବରୀ କାହାଣୀ। ଦୁତି ଗୋ। ସେ ମୋର କେଡ଼େ ବଡ଼ ଭକ୍ତ ଦେଖ। ହଁ। 80 ବର୍ଷ ଯାଏ ତପସ୍ୟାରେ ଅଛେ। ମୋର ବାଟ ଅନେଇ କରି ଥାଏ। ହଁ। ଯେତେବେଳେ ପ୍ରଭୁ ରାମଚନ୍ଦ୍ର ତାଙ୍କର ଦ୍ୱାରେ ଯେତେବେଳେ ପ୍ରବେଶ ହେଲେ, ହଁ, ସେଇଠାରେ ଶବରୀକୁ ମୁକ୍ତି କଲେ। ସତେ? ଏଛେନ୍ ବୁଝି ପାରିଲ ତ? ହେଲା, ହେଲା କାଁ ଗୋ ମାମୁଁ? ମତେ ହେଲା ଭଳିଆ ଲାଗଲା ଗୋ। ସତେ କାଏଁ? ବେଲେ ମାମୁଁ ଗୋ, ଇମାନେ ଶ୍ରୀକୃଷ୍ଣ। ବେଲେ ମୁଇଁ ଉଲିଟି ହେଉଛେଁ। ଭଲେ ତ। ଯେ ବାପ ଥନ ମଜୁର ଚୁଲିଆ ଗୋ। ହଁ ଗୋ। ଇ କେଭେ ନି କାଲେ ନି। ଏତେ ନିଶା ରାତି ମତେ ଡାକ ଦଉଛ ଯେ ମତେ ଡାଉଟ ଲାଗୁଛେ। ନା ଗୋ ମାମୁଁ। ଇ ପିଲା କାଁ କହି ଡାକ ଦେଇଛନ୍ ଯେ ପଚରାମା। ପଚରାବ? ହଏ। ଫେର୍ ପଚରାବ? ହଏ ଗୋ। ୱାହୋ, ପଚରା। ହଏ ଗୋ, ଦୁତି କା ବୋଲନ୍ତି ନନ୍ଦ ତନୁଜ। ହଏ ଗୋ, ଦୁତି କା ବୋଲନ୍ତି ନନ୍ଦ ତନୁଜ। ଆର୍ କି କାଜେ ସୁମରିଲ ମତେ ଆଜ। ହଏ ଗୋ, କି କାଜେ ସୁମରିଲ ମତେ ଆଜ। କୃଷ୍ଣ ବୋଲନ୍ତି ଜାଣୁ ନାହିଁ କେ? ନାଇଁ ତ। ଆର୍ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କେ? ଆର୍ ରଙ୍ଗ ଅବତାର ଯାହି ପାଇଁ କିଲୋ ଗୋପାଳୁଣୀ ତୁଲେ ମୁଇଁ। ଆଗୋ କରି ନାଇଁ ରାସ ଯଜ ବସ ଦୁତି ସଖୀ, ଦୁତି ସଖୀ ଗୋ। ମତେ ଗୋପୀଏ ଚିହ୍ନିଲେ ଡାଲି ଗୋ ସଜନୀ। ଏ ମାମୁଁ, ଇ ପିଲା କାଁ କାଁ ବୋଲୁଛନ୍ ଗୋ? କାଁ ବୋଲୁଛେ? ଆଜ ଯାଏ ବର୍ଷ କରି ନାଇଁ ରାସ ବୋଲୁଛନ୍। ହଁ। ଇ ପିଲା ରାସ କରବାରେ ମତେ ଡାକ ଦେଇଛେ କାଁ? ହଏ, ହଏ। ରାସ ମିଲାବାର କାଁ ଗୋ? କାଁ ହେଲା ଯେ? କାଁ କାଁ କଥା କହୁଛୁ ବୋଲଛେ? ମୁଇଁ ଭାଇଲ କାଁ ହେଲା ରେ, ମତେ ଡାକ ଦେଇଛନ୍ ବୋଲୁଛେ। ଇ ପିଲା ତ କାଁ କାଁ କଥା କହେଲା ନ। ଇଟାକୁ ପରେ ଗୋପୀମାନେ ଫେର୍ ନାଇଁ ଚିହ୍ନବେ। ନା ଗୋ ବାପୁ ଧନ। ହଁ ଗୋ। ଇ ତମକୁ କେନ୍ ଗୋପୀ ନାଇଁ ଚିହ୍ନଲେ? କାଁ କରି ନାଇଁ ଚିହ୍ନଲେ? ତାକର ନାଁ ଗାଁ କହେଲେ ସିନା ମୁଇଁ ଜାନମି ଗୋ ଯେ ତୁମର ମନସ୍କାମନା ପୂର୍ଣ୍ଣ କରମି ନା ଗୋ ମାମୁଁ। ହଏ, ହଏ, ହଏ। ଦୁତି ଗୋ। ଆଜି କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? ଆଁ? ହଁ। ବାବୁରେ, ଆଜି ଯେତେବେଲେ ଶୋଇଥିଲି ମୁଇଁ, ଏନ୍ତା ସପନରେ ସ୍ୱପ୍ନ ନିବିଲା। ମତେ ଆର୍ ରାତ ସାରା ବି ଝୁମରା ନାଇଁ ଲାଗଲା। ଲାଗୁଥିବା, ଲାଗୁଥିବା। କେନ୍ତା ହେଇଛେ ଜାନିଛ ସେ ସପନରେ? କେନ୍ତା ହେଇଛେ? ଦୂତୀ ଗୋ, ଦୂତୀ ଗୋ, ଆଜି ଭେଟିଛେ ସପନ। ସପନ ମାନେ ଦେଖଲେ ଫେର୍ ଡାକ ଦେସନ୍ ପରେ। ରାନୀ ରେ, ଆଜି ଭେଟିଛେ ସପନ। ସେ ସପନେ ଆସିଲା ସେ କଦମ୍ବ ମୂଳରେ, ଜଣେ ଚୁରାଇ ନେଲା ମୋର ମନ। ବେବା, ସପନ ଦେଖିକରି ଉସତ ହଉଛେ। ଦୂତୀ ଗୋ, ଆଜି ଭେଟିଛେ ସପନ। ଯେ ମୁଇଁ କାଁ କରମି, ତୁଇ ସପନ ଦେଖଲୁ ଯେ? ରାନୀ ଗୋ, ଆଜି ଭେଟିଛେ ସପନ। ତାର ମନ ଆର୍ ଠାବେ ନାଇଁ ରହବାର୍ ରେ ମା। ସତେ? ସତ ହୋ, ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ରେ, ଆଜି ଭେଟିଛେ ସପନ। ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ରେ, ଆଜି ଭେଟିଛେ ସପନ। ସେ ସପନ ସୁରା ସେ କଦମ୍ବ ମୂଳରେ, ଜଣେ ଚୁରାଇ ନେଲା ମୋର ମନ। ସେ ସପନ ସୁରା ସେ କଦମ୍ବ ମୂଳରେ, ଜଣେ ଚୁରାଇ ନେଲା ମୋର ମନ। ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ରେ, ଆଜି ଭେଟିଛେ ସପନ। ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ରେ, ଆଜି ଭେଟିଛେ ସପନ। ଆଗୋ ମୋର୍ ଧନ, ଆରେ କେନ୍ତା ହେଇଛେ ଜାନିଛ? ଆଗୋ ଦୂତୀ, ଆରେ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? ଆଗୋ ସପନ ସୁନ୍ଦରୀ ମୋର ସପନ ଆସି ଗୋ, ଏ ଦୂତୀ ବସଲା ମୋର ମଝାର କୁଲେ। ଆର୍ କୁଲେ ବସି କରି ଲାର ଗେଲେ ହେଇ ଗାଲେ ଦେଲା ଯୋଡ଼େ ଚୁମା। ସପନ ସୁନ୍ଦରୀ ମୋର୍ ସପନ ଆସିକରି ମୋର୍ କୁଲେ ଆଇକରି ବସଲେ। ସତେ? ଆରେ ଲାଡ଼ ଗେଲେ ହେଇକରି ପଲେଇ ଗଲେ ମନୁ। ଦୂତୀ ଗୋ। ହଁ ଗୋ। ଆଗୋ ସପନ ସୁନ୍ଦରୀ ମୋର୍ ସପନେ ଆସି ଗୋ ବସଲା ମୋର୍ ମଝାର କୁଲେ। ହଏ, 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 ହଏ। ଆର୍ କୁଲେ ବସି କରି ଲାଡ଼ ଗେଲେ ହେଇ ଗାଲେ ଦେଲା ଯୋଡ଼େ ଚୁମା। ଠିକ୍ କଥା। ଆର୍ ହସିଥି ଝରୁତା ମୁହୁକି ମିଠା ଯେ, ଏ ଧନ ଜାନି ନାଇଁ ହଉଥାଏ ସତେ। ଆର୍ ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ରେ, ଆଜି ଭେଟିଛେ ସପନ। ସତେ?